ଏଟା ଆମର ପହିଲା ବ୍ଲଗ ଏ, ତ ମାନେ ଲାଷ୍ଟ ତକ୍ ଦେଖବାଟା ନି ଭୁଲବ। ତ ଚାଲ ଦେଖାମି। ତ ଆମର ନୂଆ ଗାଡ଼ିତେ ଆମେ ଯାଉଛୁଁ ଆଜିକା ଦୁଇ ଲୋକ୍ ଗାଧି। ଗାଧି ଆଇଲା ମାନେ ଆମେ ଦୁକାନକେ ପହଞ୍ଚିନୁ, ଆର୍ ସାବୁନ ଆର୍ ବିସ୍କୁଟ ଆନିକରି ଆସୁଛୁଁ, ଆର୍ ଯାଉଛୁଁ ଆମେ ଏଛନ୍ ନଦୀକେ ଗାଧି। ନଦୀକେ ଗାଧି ଆସଲା ପରେ ଆମକେ ଏଛନ୍ ଦିଶସି ତରବୁଜ ଗୁଟେ, ଯେ ନାଇଁ ତମେମାନେ ଦେଖୁଛ, ତମର ଆଡ଼େ କାଣା କହେସନ୍ ଯେ କମେଣ୍ଟ କର। ଆର୍ ଇ କାଁ ହେଲା ଚଢୁଛେ, ତମେ ଲାଷ୍ଟ ତକ୍ ଦେଖ, ନି ଭୁଲବ, ଲାଷ୍ଟ ତକ୍ ଦେଖ। ଚାଲ ଦେଖବା ଇନେ କାଣା ଅଛେ ଯେ ଏନ୍ତା ଜିନିଷ୍, ତମେମାନେ ଦେଖିକରି କାବା ହେଇଯିବ। ନଦୀର୍ ବ୍ରିଜ ଭିତର। ତ ଇଟା ଏ ବ୍ରିଜ ଭିତରକେ ଯିବାର ରାସ୍ତା, ଯେନ୍ଟା କି ମୋର୍ ଭାଇ ଆର୍ ମୁଇଁ ଯିମୁ, ତମେ ଦେଖ। ତ ଆମେ ଏଛନ୍ ଭିତରକେ ଢୁକମୁ। ବହୁତ ଦୁରିଆ ଅଛେ ତାଲି ନୁ, ଦେଖିଲେ କାବା ହେଇଯିବ। ଇ ଖଟ୍ କେନ୍ତା ରହିଲା, ମୁଇଁ ତ ବୁଝି ନି ପାରୁଛେ, ଦେଖ। ତ ଏଛନ୍ ଆମେ ଯାଉଛୁଁ ଗାଧି।